ଆଜ୍ଞା ମାନେ ଜୁହାର। ମହା ମୁସ୍କିଲ୍ ଏ ସତେ ଆଜ୍ଞା। ବଡ଼ଗଡ଼ ନୁ ହେଇଛେ ଗୁଟେ ଗଡ଼ବଡ଼। ତ ଗଲା ରବିବାର ରାତି 2 ବଜେ ଗୁଟେ ସିକଲିଂ ହେଇଥିବା ଗୁଟେ ପେସେଣ୍ଟକେ ଧରିକିରି ଗୁଟେ ଗୁଡ଼ା ଲୋକ୍ ଗଲେ ବରଗଡ଼ ସରକାରୀ ହସ୍ପିଟାଲକେ। ତାପରେ ଯେନ୍ ସେ ଡକ୍ଟର ଥିଲେ ସୁଦୀପ୍ତ କୁମାର ରାଉତ, ଟ୍ରିଟମେଣ୍ଟ କଲେ, ତାଙ୍କର କେବିନ୍କେ ଆଇଲେ। ତାର୍ ପରେ ସେ ଯେନ୍ ପେସେଣ୍ଟକେ ନେଇଥିଲେ ଭିତରୁ ଜଣେ ଲୋକଟେ, ସେ କାଁ କଲେ, ଡକ୍ଟର ପାଖକେ ଆଇଲେ, ଯାହାର ନାଁ ହେଲା ଗୁରପ୍ରୀତ ସିଂ, ଗୁରପ୍ରୀତ ସିଂ। ତ ସେ କହେଲେ, "ଆଜ୍ଞା, ମୋର୍ ବିପି ଟିକେ ନାପି ନଉନ୍" ବଏଲେ। ତ ଡକ୍ଟର କହେଲେ, "ଆଜ୍ଞା, ଆପଣଙ୍କର ଟିକେ ଝାଲ୍ ଦଉଛେ, ଟିକେ 10 ମିନିଟ୍ ବସୁନ୍, ତାପରେ ନାପମା" ବଏଲେ ପରେ। କିନ୍ତୁ ସେ ଆଜ୍ଞାକର୍ ବିପି ଏତ୍କି ହାଇ ଥିଲା ଯେ କିନି କହେଲେ ନା ସରେନ। ଡକ୍ଟର ହେତ୍କି କହେଲେ କି ତାକର୍ ସାଙ୍ଗେ ଆର୍ଗୁମେଣ୍ଟ ହେଇକରି ଯେନ୍ ଷ୍ଟୁଲ୍ରେ ବସିଥିଲେ, ସେ ଷ୍ଟୁଲ୍ରେ ଧରିକି ତାକର୍ ଡକ୍ଟରର ମୁଣେ ପିଟି ନେଲେ। ଯେନ୍ଥିର୍ ଲାଗି ଡକ୍ଟର ଆଜ୍ଞାକର୍ ମୁଡ୍ ଫାଟିକରି ପାଞ୍ଚଟା ଷ୍ଟିଚ୍ ଲାଗ୍ଲା। ମୁଇଁ କହେମି, ଡାକ୍ତର ଆଜ୍ଞା, ନେକ୍ସଟ ଟାଇମ୍ ଦେଖିକରି ଯେ ବିପି ଫିପି ମପେ ବଲବା କିନି, ଜଲ୍ଦି ତାଟା ନାପିଦେବେ, ନାହେଲେ କି ଜାନେ, ଆଜି ମୁଡ୍ ଫାଟିଛେ, କାଲ୍ କାଣା ହେବା ଯେ। ଆର୍ ସେ ଆଜ୍ଞାକୁ ମୁଇଁ କହେମି, ଗୁରପ୍ରୀତ ସିଂ ଆଜ୍ଞାକୁ, କାଣା ଆଜ୍ଞା, ଆଏଜ୍ ଷ୍ଟୁଲ୍ ଥି ମାରିନେଲେ, ମୁଡ୍ଟା ଫାଟିଗଲା। ଯଦି ସେ ମନୁଷଟା ମରିଯାଇଥିତା, ହେଁ? ଦେଖୁନ୍ ତ, ସେ ଡକ୍ଟରଟା ରାତି ସାରା ନାଇଁ ଶୁଇକରି ପେସେଣ୍ଟ ମାନଙ୍କୁ ଦେଖିକରି ଠିକ୍ କରୁଛନ୍। ରାତି ସାରା ଡ୍ୟୁଟି କରୁଛନ୍ ଅସୁନ୍ଦରା ହେଇକରି, ଆର୍ ଆପଣ ତାଙ୍କର ମୁଡ୍ ଫଟେଇ ନେଲେ। ମୁଡ୍ ଫାଟଲା ଯେ କିଛି କଥା ନାଇଁ, ବଞ୍ଚିଗଲେ। ଯଦି ବାଇଚାନ୍ସ ମରି ମୁରା ଯାଇଥିତେ କିନି, ଆପଣଙ୍କର ବିପି କିନି ଡାକ୍ତରଖାନାରେ ନାଇଁ, ମାମୁଁ ଘରେ ନପା ହେଇଥିତା। ବୁଝିପାରୁଛନ୍ ତ? ମହା ମୁସ୍କିଲ୍ ଆଜ୍ଞା। ଯାହା ଯାହାକେ ବିପି ଅଛେ, ଟିକେ କଣ୍ଟ୍ରୋଲ କରୁ ଆଜ୍ଞା ମାନେ, ନାହେଲେ ଆପଣଙ୍କର ଏନ୍ତା ଛୋଟିଆ ଛୋଟିଆ ଭୁଲ୍ ଲାଗି ଲୋକର୍ ଜୀବନ ବି ଯାଇପାରେ। ସତେ ମହା ମୁସ୍କିଲ୍ ହେ। ଅନ୍ ଡ୍ୟୁଟି ଥି ଥିବା ଡାକ୍ତରକେ ଏନ୍ତା ପିଟିକିରି ମୁଡ୍ ଫଟାବାରଟା କେତେ ଦୂର ତକ୍ ଠିକ୍ ହେ? ଆପଣମାନେ କମେଣ୍ଟରେ ସେ ଜଣାବେ। ଜୁହାର।